Come on, come on, come on. अरे, but where are we going? अरे, I have a surprise for you. Wait. Okay. Ta-da! Here's a surprise. What is this? कहाँ से मिली तुम्हें ये? ये BMW Z4 है, जो मैंने फोराबेट के ऐप पे IPL के टूर्नामेंट में जीती। Yes! आप भी जीत सकते हैं एक BMW Z4 और बहुत सारे cool prizes. The prize pool is 10 crore rupees. Sign up on Forabet now and place a bet of rupees 500 on sports and 1000 on casino to get yourself enrolled for IPL tournament. ଇଆଡ଼େ ମୁଇଁ ଗୁଁ ଫିକି ଯାଉଛେଁ, କେତେ ହଗିଛେ ଦେଖ। ହକ୍ତେଲ୍ ହଗୁଛେ, ଝାଡ଼ା ନୁହେଁ, ସାଡ଼େ ଚାଲି। ଡକ୍ଟର ନିକେ ଯାଇଥିଲି, ଆମେ ହେଟା ଟେଷ୍ଟ କରି, ବେଲେ ଟେଷ୍ଟର ରିପୋର୍ଟ ଦେଇ ତ ଡକ୍ଟର କହେଲେ କି ଆଉ 2 ଦିନ କରି ଦେଖ, ନାଇଁ ତ ଆଉ 2 ଦିନ ହେଇ ଦେଖ ଝାଡ଼ା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. ଚିପରା ଟିକେ ଲାଗିଥିଲା। ତ କାଲି ଆମେ ଏଇଟା ପୁରା ଢଲେଇ କନୁ ଘରେ। ପୁରା ଢଲେଇ କରାହେଇଛେ ଏଇଟା ନା। ଏଇଟା ମୁଇଁ ଚେକ୍ କରି ଆସିଛେଁ କି କେନ୍ତା ଶୁଖଲାନ କି ନାଇଁ, କାଏଁ ଯେ କି କାଲି ଯେତେବେଲେ ଢଲେଇ ସରଲା ପରେ ଦିନ ଭର ବର୍ଷା ହେଇଛେ ଦେଖ। ପୁରା ଦିନ ଭର ବର୍ଷା ହେଇଛେ ପୁରା। ଆମର ଢଲେଇ ସରଲା, ଟିକେ କି ସରଲା କି ନାଇଁ, ମାନେ ଅଧା ସରଲା କି ନାଇଁ, ବର୍ଷା ଏତେ ଜୋର ଷ୍ଟାର୍ଟ ହେଲା, ଆମର ଜିନ୍ଦଗି ବୋଲେ ମୋର ଟିକେ ଦିଲ୍ ଖଣ ଖଣ ହେଇଗଲା। କାଏଁ ହେଲେ ଯେ ଇଏ ଗଲା ରେ ଭାଇ ଆମର ମେହନତ ପୁରା। କାଏଁ ଯେ କି ରେଜାକୁଲି ନାଇଁ ଆସିଥାଇ ମିସ୍ତ୍ରୀ ଦୁଇଟା, ଆଉ ମୁଇଁ, ମୋର୍ ଦାଦା ଆଉ ମୋର୍ ମା, ଏନ୍ତା ଦୁଇ ତିନି ଲୋକ୍ ମିଶିକରି ପୁରା ଟୋଟାଲ୍ ଢଲେଇ ସରେଇଛୁଁ। ସେଆଡ଼େ ଅଧା କରିଛୁଁ ହେଟା। ଏତେ ଦୂର ସରିଛେ, ବାକି ଇ ଲାଇନ୍ଟା ପୁରା ବର୍ଷାରେ ଭିଜି ଯିବା ବୋଲି ନାଇଁ କନୁ। ବାକି ସିମେଣ୍ଟ ରଖା ହେଇଛେ ହେନ୍ତା କି ହେନ୍ତା। ଆଉ ଦିନ ଭର ରାଏତ ଭର ବର୍ଷା ହେଇଛେ, ଭାବଲି କି ଗଲା ଭାଇ ଆମର 10-20 ହଜାର ଟଙ୍କା ଗଲା ଭାବଲି। ଦେଖଲା ବେଲେ କିଛି ନାଇଁ ଯେ। ଆଉ ଗୁଟେ ଖୁସିର ଖବର ଇଟା କି ଆଜି 30 ତାରିଖ ତ ନେଟ୍ ଆସିଗଲା। ଆଜି ଯିବାର ନାଇଁ ପଡ଼େ ଗୋଡ଼ଭଙ୍ଗା। ଗୋଡ଼ଭଙ୍ଗା ଆମର ଇଆଡ଼େ କାଣା କି ଭୂଷଣ ଯିବାର ନାଇଁ ପଡ଼େ ରେ ଭାଇ। ଫାଇନାଲି ନେଟ୍ ଆସଲା ନାଇଁ କେଁ, ମୋର୍ ମା ଖୁସ୍ ହେଇଯାଉଛେ ଦେଖ। ଖୁସ୍ ହେଇଯାଉଛୁ କାଏଁ ବୋ, ନେଟ୍ ଆଇଲା ଯେ? ଫୁଲ୍ ହେଇଯାଇଛୁ, ଖୁସ୍ ହେଇଯିବ କହୁଛୁ ନା, ଫୁଲ୍ ହେଇଯାଇଛେ ପୁରି। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଭିଡିଓଟା କଣ୍ଟିନ୍ୟୁ କରବାର ଆଗରୁ ମୁଇଁ ତମକୁ ଗୁଟେ ଗେମ୍ ସେୟାର କରବାର କେ ଯାଉଛେ, ଯାହାର ନାଁ ହଉଛେ ଫୋରାବେଟ୍। ଇଟି ଗୁଟେ ଇଣ୍ଟରେଷ୍ଟିଂ ଗେମ୍ ପ୍ଲେ ଅଛେ, ଯାହାର ନାଁ ହଉଛେ ଏଭିଏଟର। ଆଉ ଖାସ କରି ଏନ୍ତା ଲୋକ୍ ଯେନ୍ ମାନକୁ ବାକି ଗେମ୍ ରେ ଯେନ୍ କମ୍ପ୍ଲେକ୍ସିଟି ନୁ ହଟି କରି quick, easy, thrilling, love, funny ଯେନ୍ ମାନକୁ ଗେମ୍ ପସନ୍ଦ ଅଛେ, ତାକର ମାନଙ୍କର ଲାଗି ଏଭିଏଟର ଗେମ୍ ଟା ବହୁତ ବେଷ୍ଟ ହେ। ଆଉ ଇଥି ଲାଗି ତମକୁ ଲାଇସେନ୍ସ ସାଇଟ୍ ଫୋରାବେଟ୍ କେ ଡାଉନଲୋଡ କରବାର କେ ପଡବା, ଆଉ ତମକୁ ଲିଙ୍କ ଟା ମୋର ଡିସ୍କ୍ରିପସନ ରେ ମିଲିଯିବା। ଆଉ ତମେ ଡାଉନଲୋଡ କରି ସାରଲା ବାଦ ଯେନ୍ଟା ରେଜିଷ୍ଟର କରବ, ତମକୁ ବୋନସ୍ ବି ମିଲିଯିବା, ଯେନ୍ତା କି ଇନୁ ମୁଇଁ 5 ଟଙ୍କା ଜମା କରିଦେଲି। ତ ଚାଲ ମୁଇଁ ତମକୁ ଗେମ୍ ଖେଲିକରି ଦେଖଉଛେ। ତ ଇନୁ ମୁଇଁ 2000 ଟଙ୍କା ବେଟ୍ ରେ ଲଗେଇଦେଲି, ଆଉ ଦେଖିପାରବ ଆମର ପ୍ଲେନ୍ ଟା ଉଡ଼ବାର ଷ୍ଟାର୍ଟ ବି ହେଇଗଲାନ। ଆଉ ଇନୁ ଦେଖି ତ ଇନୁ ଆମର ପ୍ଲେନ୍ ଟା ଫ୍ଲେ ଆୱେ, ମାନେ ଉଡ଼ିଗଲା ପୁରା ପ୍ଲେନ୍। ତ କିଛି କଥା ନାଇଁ, ଚାଲ ଆମେ ଆଉ ଥରେ ବେଟ୍ ଲଗାମା। ତ ଇନୁ ମୁଇଁ 2000 ଟଙ୍କା ଆଉ ଥରେ ବେଟ୍ ରେ ଲଗେଇ ଦେଇଛେ, ଆଉ ଇ ଠିକ୍ ଟାଇମ୍ ରେ ଆମେ ଇନୁ କ୍ୟାଶ ଆଉଟ୍ ଟା ବି କରିଦେମି। ତ ଇନୁ ଦେଖିପାରବ ଆମର ପ୍ଲେନ୍ ଟା ଉଡ଼ବାର ଷ୍ଟାର୍ଟ ହେଇଗଲାନ, ଆଉ ଇନୁ ଉଡ଼ତେଲ୍ ଯାଉଛେ, ଇନୁ 2x ହେଇଗଲା, 3x ହେଇଗଲା, ଆଉ ଆମର ଆମାଉଣ୍ଟ ଟା ବି ବଢ଼ତେଲ୍ ଯାଉଛେ, ବଢ଼ତେଲ୍ ଯାଉଛେ। ତ ଇନୁ ଆମକୁ କ୍ୟାଶ ଆଉଟ୍ କରବାର କେ ପଡବା। ଇନୁ ମୁଇଁ ଠିକ୍ ଟାଇମ୍ ଦେଖିକରି କ୍ୟାଶ ଆଉଟ୍ କରମି। ଦେଖିପାରବ ଇନୁ ମୁଇଁ କ୍ୟାଶ ଆଉଟ୍ ବି କରିଦେଲି। ମୁଇଁ ବହୁତ କମ୍ ଟାଇମ୍ ରେ 23,320 ଟଙ୍କା ବି ଜିତିଗଲି। ତ ଚାଲ ଆମେ ଜିତିଥିବା ଆମାଉଣ୍ଟ ଟା ୱିଡ୍ରୋ କରମା। ଇନୁ ୱିଡ୍ରୋ କରବାଟା ବହୁତ ଇଜି ହେ। ଆଉ ଦେଖିପାରବ ମୁଇଁ ଇନୁ 20,000 ଟଙ୍କା ୱିଡ୍ରୋ କରି ପକାଲି। ଆଉ ତମକୁ ମାନକୁ ବତାବାର ଲାଗି ଯାଉଛେ କି ଫୋରାବେଟ୍ ରେ ବହୁତ ବଢିଆ ରନିଂ ଟୁର୍ଣ୍ଣାମେଣ୍ଟ ଗୁଟେ ଚାଲୁଛେ, ଯାହାର ପୁଲ୍ ସାଇଜ ହଉଛେ 100 ମିଲିୟନ ରୁପିଜ। ତମର ମାନଙ୍କନୁ ବି ଜିତବାର ମୌକା ଅଛେ BMW Z4, cars, bike, smartphone ଆଉ IPL ର ଫିନାଲେ ଟିକେଟ। ତ ଜଲଦି ଯାଇକରି କମେଣ୍ଟ ବକ୍ସ ରେ ଲିଙ୍କ ପିନ୍ କରାହେଇଛେ, ଜଲଦି ଯାଇକରି ରେଜିଷ୍ଟର। ଖାଲି ଟିକେ ଟିକେ ଷ୍ଟିଚ୍ ଦେଖ। ଧୁଇ ନାଇଁ, ହଁ, ଟିକେ ଟିକେ ଧୁଇ ହେଇଯାଇଛି। ଆଉ ଇଟା ମାନେ ଦିଶୁଛେ ଟିକେ ଟିକେ, ମାନେ ଗେଟି ମାନେ ଟିକେ ଟିକେ ଦିଶୁଛେ। ତ ସକାଲୁ ଆମର ଫେର୍ କାମ ଷ୍ଟାର୍ଟ ହେଇଗଲାନ। ଆଜି ଆଉ ଟିକେ ଯେନ୍ଟା ବଞ୍ଚିଥିଲା ହେଟା କରା ହଉଛେ ଭାଇ। କାଲି ଠାନୁ ଭାତ ନୁହେଁ ଖାଏ, ବ୍ରଶ ନୁହେଁ କରେ, ଏଛେନ୍ କାମ କରୁଥିନୁ, ଝାଲ ଫେର୍ ଘେ ଗଦେଇ ହେଇଗଲା। ଆଉ ହାୱା ଦଉଛେ ଯେ ଟିକେ ଭଲ୍ ଲାଗୁଛେ କହ ତ, ପୁରା ହାୱା ଭୟଙ୍କର ଦଉଛେ ଦେଖ, ଗଛ ଗୁଛା ହଲୁଥିବା ଯେ। ହାତ ପୁରା ଟାନ୍ ହେଇଗଲାନ। ଚଲୋ, ପହଲା ବ୍ରଶ କରିଦଉଁ, ଫେର୍ ନାସ୍ତା କରିଦଉଁ, ଫେର୍ ଯିମା କାମ କରି। ତ ଏଇଟା ଆମେ ଚାଲଲି, ନାସ୍ତା ଫାସ୍ତା ହେଇଗଲା। ଆଜି ମୌସମ ଦେଖ କେତେ ସାଫ ଅଛେ ପୁରା। କାଲ୍ ଫୁଲ୍ ବର୍ଷା ହେଇଛେ ନା, ହେଥିର୍ ଲାଗି। ମତେ ତ ଲାଗୁଛେ ସରି ଯାଇଥିବା ନ ରେ ବୁଆ। ସରିଗଲା କେଁ? हाँ, मोर माँ मिस्त्री ଅଛେ ନାଇଁ? ଲେବର ବାବୁ। अभी हम लोग बाली बोहेंगे। ଆଜ୍ଞା ଅଛନ୍, ଦେଖୁଛ କି ନାଇଁ? ତମେ ଡାନ୍ସ ଶିଖୁଥିଲ ନା ହୋ? କହିଦିଅ କେନୁ ଯେ? କେନ? ପାଣିନି ସାର୍ ସାଙ୍ଗେ ନାଇଁ? ହଁ। କେନୁ ସେ? ତାଙ୍କର ଏକାଡେମୀରେ ବୋଲ। ହଁ। ଟିଚର ବି ଥିଲେ ନାଇଁ କେଁ? ଆଉ ଷ୍ଟୁଡେଣ୍ଟ ବି ଥିଲେ ବୋଲ। ଶିଖଉ ବି ଥିଲେ, ଶିଖୁ ବି ଥିଲେ ବୋଲ, ହବ। ୟା, ପଜାଡ଼େ କାଣା ଶୁଖୁଛି ରେ? ଆରେ ହୋ, ଇଆଡ଼ଟା ପୁରା ଠିକ୍ ହେଇଛେ। କାଲି ବର୍ଷା ହେଇଥିଲା, ସବୁ ଭିଜିଥିଲା, ଲେକିନ୍ ଓକେ ଅଛେ ପୁରା। ପୁରା ଓକେ ଅଛେ ହୋ। ଫାଇନାଲି ଢଲେଇ ସରଲା ରେ ଭାଇ, ସବୁ କିଛି ସରଲା। ଏଛେନ୍ ଡାଇରେକ୍ଟ ମଙ୍ଗଳବାର ଦିନ କାମ ଷ୍ଟାର୍ଟ ହେବା, ଆଜି ସଣ୍ଡେ। ଏଛେନ୍ ହିସାବ କିତାବ ହେବା, ସଣ୍ଡେ ଦିନ ମିସ୍ତ୍ରୀ ମାନେ ନେସନ୍ ତ। ଆର୍ ଏଇ ପିଣ୍ଡାଟେ ଆମର ଛୁଆ ଲାଗି ବନେଇ ଦେଇଛନ୍ ମିସ୍ତ୍ରୀ। ବୋଲେ ନେଟ୍ ଦେଇଦେଲା ହୋ ଭଗବାନ। ଦେଖୁଛ, ଦିନ ରାତି ଏଛେନ୍ ଷ୍ଟାର୍ଟ। ଲେକିନ୍ ନେଟ୍ ନାଇଁ ଥିବାର ଗୁଟେ ଫାଇଦା କାଣା ହେଲା ଜାନିଛ? ମାନେ ଆମେ ମାନେ ଟାଇମଲି ଶୁଥନୁ। ଆମେ ମାନେ ବୋଇଲେ ମୁଇଁ କେ ଛାଡ଼ି କରି ବବି କେ ପୁରା, ମାନେ ମୁଇଁ ତ ଆଜି କାଲି ରାତି 4 ବଜେ ଶୁଇଛେଁ, କାଏଁ କି ଆମର୍ ବେବିଟା ରାତି ଭର୍ ଚେସ୍ସି, ଦିନ ଭର୍ ଶୁଇସି, ଯେନ୍ତା କି ଏଛେନ୍ ଶୁଇଛି। ବେଲେ ହେନ୍ତା ମାନେ ଟାଇମରେ ଖାଉଥିନୁ, ଟାଇମରେ ଶୁଇଥିନୁ। ନେଟ୍ଟା 7 ଦିନ ଯେନ୍ ଯାଇଥିଲା, ବଟ୍ ନେଟ୍ ଦେଲା ଯେ ବହୁତ ଲୋକର କାମ ରୋଜଗାର ଚାଲଲା କହ ତ, ବହୁତ ଲୋକର ପେଟ ମାରା ହଉଥିଲା, ବହୁତ ଭଲ୍ ହେଲା। କେନ୍ତା ଘାଣ୍ଟି ହଉଛେ, ସକାଲୁ ଘାଣ୍ଟି ହଉଛେ ନେଟ୍ ଆଇଲା ବେଲୁ। ମୁଇଁ ପହେଲା ଜାନଲି ଘରୁ, ମୁଇଁ ଟେଡ଼େଙ୍ଗ କଲା ମେସେଜ ବୋଲେ କେନ୍ତା ନେଟ୍ ଆଇଲା କା। ତ ଏଛେନ୍ ଫିଲହାଲ ଚିକେନ୍ ଟିକେ ବନଉଛେଁ, ତାର ବାଦ ଖାଏମି। ଇଏ ବୁଆ, ମାଂସ ଏନା ଫୁଟୁଛେ ଦେଖ ପୁରା। ମୁଇଁ ଭୟଙ୍କର ବନଉଛେଁ ଆଜକାଲି, ମାଷ୍ଟର ଚିଫ୍ ହେଇଗଲିନ। ମାନେ ଚିକେନ୍ର ମାଷ୍ଟର ହେଇଗଲିନ ବନାବାର। ଏନ୍ତା ସେଣ୍ଟ, ତମକୁ ମାନକୁ ତ ସେଣ୍ଟ ନାଇଁ ଦଉଥିବ, ବାକି ଆମକୁ ତ ଓ ଭାଇ ମହକି ଯାଉଛେ। ତ ଆଜ୍ଞା, ଇଟା ମୋର୍ ଲାଗି ତ ମାଂସ ବନାଇଛେ, ବାକି ବବିଟା ମାଂସ ଖାଇ ନାଇଁ ପାରେ, ଖଟା ମାନେ ହେତି ମିଶାଇଛେ କହ ତ। ବହୁତ ପୁଡ଼ିଆ ଖାଉଛେଁ, ବଟ୍ ଇଟା ପୁଡ଼ିଆ ନାଇଁ ତ, ଆଣ୍ଟି କହେସନ୍, ଆଣ୍ଟି ମିଠା ପୁଡ଼ିଆ। ତ ଦୁକାନ କେ ଯାଇ କହ ତ, ଦୁକାନ ବାଲା ଖାଉଛନ୍ ଟିକେ। ତ ଅଣ୍ଡା ନେଇଯାଇଛେଁ ତାକର୍ ମାନକର୍ ଲାଗି। ଗରମ ଯେନ୍ ବତରେ ଲାଗୁଛେ ଭାଇ, କହି ନାଇଁ ହେବାର୍ କି ସହି ନାଇଁ ହେବାର୍। ରାତି ରହି ନାଇଁ ହେବାର୍, ଲାଇନ୍ କାଟି ଦଉଛେ ବହୁତ ଥର। ଦେଖ, କଥା ଲାଗୁଛେ ଦେଖ। ଆର୍ ହିରୋଇନ ମୁଡ୍ ଖୋଜୁଛେ, ଆଉ ଇଆଡ଼େ ମୁଇଁ ଗୁଁ ଫିକି ଯାଉଛେଁ, କେତେ ହଗିଛେ ଦେଖ। इसको हम लोग यहाँ पे फेंकते हैं, ବୋଲେ ତ ଫିକ୍ସୁଁ ଇଆଡ଼େ, କେତେ ପଡ଼ିଥିବା ଦେଖ ଅଲରେଡ଼ି। ଏଇବା ସବୁ କାହିଁ ଗଲା କେଁ? ସବୁ ହଜିଗଲା ଲାଗୁଛେ। ହକ୍ତେଲ ହଗୁଛେ, ଝାଡ଼ା ନୁହେଁ, ସାଢ଼େ ଚାଲି। ଡକ୍ଟର ନିକେ ଯାଇଥିଲି, ଆମେ ହେଟା ଟେଷ୍ଟ କରି, ବୋଲେ ଟେଷ୍ଟର ରିପୋର୍ଟ ଦେଇ ତ ଡକ୍ଟର କହେଲେ କି ଆଉ 2 ଦିନ କରି ଦେଖ, ନାଇଁ ତ ଆଉ 2 ଦିନ ହେଇ ଦେଖ ଝାଡ଼ା। ଯଦି ନାଇଁ ଛାଡ଼ବା ବେଲେ ଔଷଧଟେ ଲେଖିକରି ଦେବେ। ଆଉ ଯେନ୍ ଔଷଧ ଦେଇଛେ? ଇ ଔଷଧ ଖୋଉଥ, ହେଟା ତ କହେଲା ବୋ, ଔଷଧଟା ଖୋଉଥ। ଏଇଟା ବନ୍ଦ କରବା ନା? କାଏଁ ଯେ ବନ୍ଦ କରତା? ସେ କହେଲେ ଯେ କିରି, ନାଇଁ କେଁ? କେତେ ଔଷଧ, କେତେ ଔଷଧ ଅଛେ, ପାଗଲ ହେଇଯିବ। ନାଇଁ ଦଉଁ ଔଷଧ। ଏଁ? ଛାଡ଼ବା ନୁ ଆପେ ଆପେ। ନାଇଁ ଦଉଁ ପରେ ଔଷଧ, ଦେଖୁଛ କଥା। ମୁଇଁ ଚଢ଼ିଗନା ଆମର ଛୋଟା ଛତ ଉପରକେ। ତ ଫିଲହାଲ ଦେଖ, ଫୁଲ ମେହନତ। ଇଟା ମିସ୍ତ୍ରୀ ଆଉ ଆମେ ମାନେ କରିଛୁଁ ରେ ଭାଇ। ଅଟା ଆଛେନ୍ ତକ୍ ରହିଯାଇଛେ। ଭିଉ ଦେଖ, ଗଜବ ନାଇଁ ନ? ଆଘ ମୁଇଁ ଇ ଉପରେ ଚଢ଼ିକରି ବସୁଥିଲି। ତ ଇଟା ଖାଲି ବର୍ଷା ହେଇଯାଇଛେ, ଟିକେ ଟିକେ ଡ୍ୟାମେଜ୍, ଚଲବା, କିଛି କଥା ନାଇଁ ଆଜ୍ଞା। ଇଟା ପଞ୍ଚି ଦିୱାଲ ଦେଖୁଛ ନି କେନ୍ତା ବନା ହେଇଛେ, ଗଜବ ଲାଗୁଛେ ୟାର। ସବ୍ ବାଲା ଗୁଟେ କର୍ ଲାଗି ଘର୍ ଗୁଟେ କିଛି ନାଇଁ ସେ ତାର୍ ଲାଗି ରେ ଭାଇ, ସତ୍ କହେଁ ହେଲେ। ଆଉ ଗୁଟେ ଗରିବ୍ ଘର୍ ଲାଗି ତ ଘର୍ ବନାବାଟା କାଦୋ ଭିତରେ ହୀରା ଖୋଜବାରଟା ବାଗିର୍। ମାନେ ବହୁତ ମେହନତ। ଯଦି ଆମେ ନୂଆ ଜେନେରେସନ୍ ପିଲାମାନେ ଦେଖସୁଁ, ବୁଆ ମା ଗୁଟେ ଘର୍ ବନେଇଥିସନ୍, ଫଟା କରଚା, ମାନେ ଟିକେ ହିରୋ ଷ୍ଟାଇଲ୍ରେ ରହୁଛନ୍, ଟୁକେଲ୍ ସେଟିଂ କରବାର୍ ଲାଗି। ତ ବୁଆ ମାକେ ତାନା ମାରସନ୍, କେନ୍ତା ଗରିବ୍ ଘରେ ଜନମ୍ ହେଇଗଲି। ମୁଇଁ ବି ଆଘ ବହୁତ ତାନା ମାରିଛେଁ, ଇ ଘରେ କାହିଁ ଜନମ୍ ହେଲି, ଯେନ୍ ଜିନିଷ୍ ଆମର୍ ପୁରା ନାଇଁ ହଉଥିଲା ତ ଏନ୍ତା ଛୋଟ୍ ବେଲେ। ଏଛେନ୍ ନାଇଁ, ଏଛେନ୍ ଫିଲିଙ୍ଗ୍ ସବୁ ବୁଝ୍ସି। ତ ନାଇଁ ମାରବ କେଭେ ତାନା ରେ ଭାଇ। ଗୁଟେ ଘର୍ ବନାଲା ବେଲେ ବହୁତ ମେହନତ ଲାଗ୍ସି, ମିଡିଲ୍ କ୍ଲାସ୍ ଲାଗି କହୁଛେଁ, ଧନୀ ଘର୍ ଲାଗି ନାଇଁ। ଆର୍ ଗୁଟେ ବୁଆ ଏତେ ମେହନତରେ ଘର୍ ବନେଇଥିଲେ ସେ ଜିନିଷ୍ରେ କେଭେ ଅପମାନ ନାଇଁ କରବ, ସେ ଜିନିଷ୍କେ ନିଜେ କରି ଦେଖବ କେତେ କାଣା ହେସି ଯେ, ନାଇଁ କେଁ? ସକାଲୁ ସକାଲୁ ଉଠିଗଲା ଆମର ଆଜ୍ଞା। ରାତି ଭର୍ ଚେସ୍ସି, ଦିନ ଭର୍ ଶୁଇସି, ଦିନ ଭର୍ ଶୁଇସି, ରାତ ଭର୍ ଚେସ୍ସି, ଏନ୍ତା ହେସି, ବାପରେ। ପାଗଲ ଇଏ ପୁରା। ଛେର୍ ତେଲ୍ ଛେରୁଛେ ପୁରା, ଛେର୍ ତେଲ୍ ଛେରୁଛେ। ମାନେ, କାଲି ଗୁଟେ ପ୍ୟାକେଟ୍ ଏଠି ବିଗ୍ ସାଇଜ୍ ହଗିସ୍ ସରିଗଲା ପୁରା ଟୋଟାଲ। କାଲି, ଦିନେ ନାଇଁ, ମାନେ 7 ଦିନେ ସରିଗଲା ପୁରା ବିଗ୍ ସାଇଜ୍ ହଗିସ୍। ଫେର୍ ଇଟା ଘିନି ଆନିଛୁ ଆଜି, କାଲିକା ଘିନି ଆନିଛେ ଘର ତ। ନି ପୋକ ପେନ୍ ପଡ଼ିଛି। ହଗୁଥିସନ୍ କାଏଁ? ଡକ୍ଟର ଦେଖେଇଛେ ଯେ କେଁ କରବା। ଦୁଇ ଦୁଇ ପ୍ୟାକେଟ୍ ଅଛେ ଇନ। ହଁ। ଆଉ ଇଟା ପୁରା ତାର ମେଡିସିନ ଦେଖ, ଏତେଟେ। ଛୁଆ ବେଲୁ ଏତେଟେ ମେଡିସିନ। ଭାଇ ରେ। ସକାଲୁ ମୌସମ ଦେଖ ପୁରା। 7 ବାଜଲାନ, ବୋଧେ 7:30 ହେଇ ଆସଲାନ, କାଏଁ ଯେ କି ମୁଇଁ ପାନି ଭରୁଛେଁ। ଆଉ କାଲି ରାତି ସାୟଦ ବର୍ଷା ହେଇଛେ, ହେଥିର୍ ଲାଗି ଆଜ୍ ଟିକେ ଟିକେ ଥଣ୍ଡା ଲାଗୁଛେ ଇଟା ପୁରା। ଅଚାନକ ଥଣ୍ଡା ଲାଗ୍ସି, ଅଚାନକ ଗରମ, ଏନ୍ତା ତ ଲୋକ୍ ଜରେ ପଡ଼ିଯିବେ। ଦିନେ ଗରମ ଲାଗୁଛେ ବେଲେ ଦିନେ ଥଣ୍ଡା, ମାନେ 2 ଦିନ ହେଇଛେ ମାତ୍ର କଥା। କାଲି ଯେନ୍ତା ଆମର ଢଲେଇ ହେଇଥିଲା, ଏଇ ଆଜି ଅଲଗା ଦିନଟେ ହେଇ, ଆଜି ଶୁଇକରି ଉଠିଛେ। ତ କାଲି ଯେନ୍ତା ଆମର ଢଲେଇ ହେଲା ବେଲେ ବର୍ଷା ହେଇଗଲା, ଦିନ ଭର ଖରା, ରାତ ଭର ବର୍ଷା ହେଲା। ଭଲ୍ ବି ଲାଗ୍ସି କହ ତ। ଆମେ ମାନେ ଶୋଇଦମୁ, ନ୍ୟୁ ବର୍ନ ବେବି ନାଇଁ ଶୋଇପାରେ, ତାହାକୁ ତ ଆଉ ଜର ହେଇଯିବା। ଏ ଭିଡିଓଟା ଏତିକି ଥିଲା। ଭିଡିଓଟା ଯଦି ଭଲ୍ ଲାଗିଥିବା ତ like, comment, share and subscribe କରବାର୍ କେ ନାଇଁ ଭୁଲିବେ। ଫେର୍ ଥରେ ଭେଟ ହେମା ନେକ୍ସଟ ବ୍ଲଗରେ, तब तक के लिए ଜୟ ମା ସମଲେଇ।